ପୁରା ଘାଟି ରାସ୍ତା ନା ଡାଉନ୍ ଆସୁଛୁ ଆମେ। ଲେମନ୍ ଟି ଟିକେ ପିମା। Hi everyone, good morning and welcome back to our channel. ଯେନ୍ତା କି ଆମର ପ୍ଲାନ୍ ଥିଲା, ଆଜି ଆମେ ଗ୍ୟାଙ୍ଗଟକ୍ ଯିମା, ଆଉ ଆମର ପ୍ୟାକିଂ ବି ସବୁ ସରିଗଲା ନା। ତ ଏବେ ଗାଡ଼ି ବି ଆସବା ଟିକେ ପରେ, ତ ଏବେ ବାହାରମା ଆମେ ଗ୍ୟାଙ୍ଗଟକ୍ କେ। ତ ଏବେ ଗାଡ଼ି ଆସିଗଲା ଆଉ ଆମେ ଏବେ ଗାଡ଼ିରେ ବାହାରି ଗଲୁ ଗ୍ୟାଙ୍ଗଟକ୍ ଲାଗି। ଇନେ ଟିକେ ଅଟକିଛୁ। କେନ୍ ଜାଗା ଇଟା ଯେ ନାଇଁ ଜାନେ, ବାକି ଅଟକିଛୁ। ଟିକେ ରେଷ୍ଟ ନଉଛୁ। ଆଉ ଇନ ତ ଭ୍ୟୁ, ସବୁ ଜାଗାରେ ଭ୍ୟୁ ଏକା ଦେଖବେ ଇନ, ମାନେ କେନ୍ ଏନ୍ତି ଜାଗା ନାଇଁ ନା, କେନ୍ ଜାଗା ଏନ୍ତି ନାଇଁ ନା କି ଯେନ୍ରେ ଖାଲି ଥିବା କି କାଣା ଥିବା, ସବୁ ଜାଗାରେ ସିନେରୀ, ସବୁ ଜାଗାରେ ଭ୍ୟୁ। କାଇଁ ଯାଇଥିଲ? Tea garden. ମକେ ଛାଡ଼ି କରି। ଆମେ ଟିକେ ଏବେ ଏନେ ଅଟକିଛୁଁ, ଗୁଟେ ଟି ଗାର୍ଡେନ ଅଛେ ଇଟା, ଆଉ ଇଟା ପେସୋକ୍ ଟି ଗାର୍ଡେନ, ଯେନ୍ଟା କି ଦାର୍ଜିଲିଂରୁ ଗ୍ୟାଙ୍ଗଟକ୍ ଯିବା ରାସ୍ତାରେ ପଡୁଛେ। ଆଉ ଇନେ ଥଣ୍ଡା ନାଇଁ ନା, ବଢିଆ ଲାଗୁଛେ। ଥଣ୍ଡା ଅଛେ, କମ୍ ଥଣ୍ଡା ଅଛେ ଟିକେ। ହେତ୍କି ନାଇଁ ନା। ଖରା ହଉଛେ ତ ଜଣା ନାଇଁ ପଡ଼ବାର ବେଶୀ। ଆକ୍ଚୁଆଲି ଏଇଟା ପୁରା ଘାଟି ରାସ୍ତା ନା, ଡାଉନ୍ ଆସୁଛୁ ଆମେ। ତ ବ୍ରେକ୍ ଲଗେଇଲେ ନା, ଗାଡ଼ିର ବ୍ରେକ୍ ଆକ୍ଚୁଆଲି ଗରମ ହେଇଗଲା, ତ ଟିକେ ଅଟକିଛୁ ଇନେ। କାଣା କାଣା ଚାଲିଛେ, କାଣା ଏଇଟା? ହାଁ? ପପକର୍ନ ଖଉଛ କି ନିଆ ହଉଛେ? ଆଚ୍ଛା, ଚାଲୁ, ଚାଲୁ, ଚାଲୁ। ପାର୍ଟି ଚାଲବାର ଅଛେ, ଆଉ କିଛି ନାଇଁ। ଠିକ୍ ଅଛି, ଚା ଚୁ ଟିକେ ପିମା, ତାପରେ ବାହାରମା। ଲେମନ୍ ଟି, ଲେମନ୍ ଟି ପିମା। ଲେମନ୍ ଟି ଟିକେ ପିମା, କୁରକୁରେ ତ ଖାଇ ସାରଲୁ, ଆଉ ବାହାରମା ଆଉ। ଆମେ ଖାଇ ସାରଲୁ ନା, ଦାଦା ଧରିଛେ, ତାରଟା ଚାଲିଛେ, ପପକର୍ନ ଖାଉଛେ ସେ। ତମରଟା ସରଲା ନା କାଏଁ? ମୋରଟା ତ ବହୁତ ବେଲୁ ସାରିଦେଲି ନା। ବୋଉ ଗୋଟେ ଖାଇକରି ଆର୍ ଗୋଟେ ଖଉଛନ୍ ଇଟା। ତ ଆମେ ଏଇଟା ଏବେ ଅଟକିଛୁ ତିସ୍ତା ନଦୀରେ, ଯେନ୍ଟା କି କାଞ୍ଚନଜଙ୍ଘାରୁ ଆଇଛେ। ଆଉ ଭ୍ୟୁ ବହୁତ ବଢ଼ିଆ ଅଛେ, ଲୋକେସନ୍ ବହୁତ ବଢ଼ିଆ ଦେଖାଯାଉଛେ। ଆଉ ତାର ତଲକେ ଯାଇପାରିଲେ ବଢ଼ିଆ ଲାଗତା ନାଇଁ କେ? ତ ଏବେ ଆମେ ପହଞ୍ଚି ଗଲୁ ଗ୍ୟାଙ୍ଗଟକରେ, ଆଉ ଆମର୍ ହୋଟେଲରେ ବି ପହଞ୍ଚି ଗଲୁ। ଟିକେ ଫ୍ରେଶ୍ ହେଇକିନା ମାର୍କେଟ ଆଡ଼େ ଏବେ ଟିକେ ଯିମା ବୁଲାବୁଲି କରବା ଲାଗି। ମାନେ ହୋଟେଲ ଚେକ୍ ଇନ୍ ଲାଗି ସବୁ ତାଙ୍କର ଆଧାର କାର୍ଡ ଆଉ ଆଧାର ନେ ଚଲେ, ଭୋଟର ଆଉ ଡ୍ରାଇଭିଂ ଲାଇସେନ୍ସ ଅଛି। ଆଉ ତ ତ ଏବେ ଆମେ ଫ୍ରେଶ୍ ହେଇକରି ବାହାରିଛୁଁ MG ମାର୍ଗ, ଆଉ ଏଟା ସେୟାରିଂ ଟ୍ୟାକ୍ସିରେ ଯାଉଛୁଁ। ତ ଆମେ ଏବେ ପହଞ୍ଚି ଗଲୁ MG ମାର୍ଗରେ। ଆଉ ଆଜି ସଟରଡେ, ଗୋଟେ ମାର୍କେଟ ବନ୍ଦ ଅଛେ ଏଇନା। ତ MG ବି କିଛି ଏନ୍ତା ଅଛେ। ତ MG market କିଛି ଏନ୍ତା ଅଛେ। ସନ୍ଧ୍ୟାରେ ହିଁ ଭ୍ୟୁ ବଢ଼ିଆ ଲାଗୁଛେ, ଲାଇଟ୍ ଯେତେବେଲେ ଅନ୍ ଅଛେ ସେତେବେଲେ ହିଁ ବଢ଼ିଆ ଲାଗୁଛେ। ଦିନ ବେଲା ତ ଏମିତି ଖାଲି ଖାଲି ଲାଗବ ନାଇଁ, ସନ୍ଧ୍ୟାରେ ଟିକେ ମଜା ଚାର୍ମିଂ ଅଛେ ତାର ଆଉ। ଲାଇଟ୍ ଲାଗି ଆକ୍ଚୁଆଲି ଭଲ ଲାଗୁଛେ। ଏଇଟା କାଣା ଏଇଟା? ପବନ ହଉଛେ ବୋଲିକି ମାନେ ଟିକେ କଭର ହେଇଯାଉଛେ। ଫେର୍ ଥରେ ଯଦି ଥଣ୍ଡା ହେଇଗଲା କି କାଣା, ହେନ୍ତା ବି ଟିକେ ଥଣ୍ଡା ଥଣ୍ଡା ଲାଗୁଛେ। ଥଣ୍ଡା ଏରିଆ, ହେଥିର୍ ଲାଗି ଟିକେ ପ୍ରୋଟେକ୍ସନ୍ ନେଇଯିବା କଥା ଆଉ। ମାର୍ଗ କ୍ରସିଂ ଟିକେ ଆଗକେ ଆସଲା ପରେ ଏନ ଅଛେ ଲାଲ ବଜାର, ଯେନ୍ଟା କି ମାର୍କେଟ ହେ। ଯିମା ମାର୍କେଟ ଭିତରେ। ଏ ସବୁ ଦୋକାନ ବଜାର ଅଛେ ମାର୍କେଟ। ଏଟା ହେଲା ସୁପର ମାର୍କେଟ। ଆଉ ଲାଲବଜାର ବୁଲି ସାରିଲା ପରେ ଆମେ ସୁପର ମାର୍କେଟ ଆଡ଼େ ଆସିଛୁ। ତ ଗ୍ୟାଙ୍ଗଟକ୍ରେ ପହଞ୍ଚିଲୁ ଆଉ ବୁଲାବୁଲି ଟିକେ କଲୁ ଆଉ ମାର୍କେଟ ଟିକେ ଗଲୁ ଆଉ ମାର୍କେଟରୁ ଫିରଲା ବେଲେ ଟିକେ ଟିକେ ବର୍ଷା ବି ହେଇଗଲା। ଆଉ ଆଜିର୍ ଦିନ ତ ଏନ୍ତା କିନା ଏକା ଗଲା, ଆଉ କାଲି ଗୁଟେ ଦୁଇଟା ଜାଗାକେ ଯିମା। ଆଉ ଆଜିର୍ ବ୍ଲଗ୍ଟା ଇନେ ଏଣ୍ଡ କରୁଛୁଁ। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍। Bye bye.